ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଆଜି ହଉଛେ ସୋମବାର ଦିନ। ତ ଆଜି ଆମେ ଯିମା ଶିବ ମହାଦେବ ବାବାକେ ଦର୍ଶନ କରି ଶିବ ମନ୍ଦିର ଯିମା। ତ କେନ୍ ମନ୍ଦିର ଯିମା ଏଛିନ୍ ନାଇଁ କହେଁ, ଆଗକେ ଯାଉନ୍ ଦେଖମା, ଠିକ୍ ଅଛେ। ତ ଫ୍ରେଣ୍ଡସ୍ ମାନେ, ଫାଇନାଲି ଆମେ ପିଥମପୁରକେ ପହଞ୍ଚି ଆସ୍ଲୁନ। ପିଥମପୁର ଗାଁର ଲାଷ୍ଟ ଆଡ଼େ ଏଇଟା ମନ୍ଦିରଟା ଅଛି, ଶିବ ମନ୍ଦିର। ଆଉ ସେ ରାସ୍ତା ଦେଇକିରି ଆମେ ଯିମା ପାଣ୍ଡିଜୋରକେ। ତ ମନ୍ଦିର ନୁ ଆସିକିରି ଇ ବାଟେ ଆମେ ଯିମା ଜୋରକେ। ରାସ୍ତା ଟିକେ ଅବଡ଼ା ଖାବଡ଼ା ହେଇଛେ, ଧୀରେ ଧୀରେ ନାଇଁ ଗଲେ ପଡ଼ି ବି ଯିବେ। ଭିଡିଓଟା ଆପଣଙ୍କୁ ଅଲଗା ଅଲଗା ଲାଗୁଥିବା, କେନ୍ତା ବେଲେ ଅଲଗା ଅଲଗା ଶାଢ଼ୀ ପିନ୍ଧିକିରି କେନ୍ତା ବାହାରୁଛନ୍ ମ୍ୟାଡ଼ାମ୍ ବୋଲତେ ଲାଗ୍ବା। କେନ୍ତା ବେଲେ ଇଟା ଦିନକରଟା ନାଇଁ ହେସି, 2-3 ଦିନଟା ମିଶେଇକିରି ମୁଇଁ ଭିଡିଓଟା ବନଉଛେଁ। ଆର୍ ଦେଖୁନ୍, ପୁରା ବନକଣ୍ଟା ଲେଖା ବ୍ୟବହାର କରସନ୍ ଜୋର ପାଏନ୍କେ। ପୁରା ବହୁତ ସଫା ରଖିଛନ୍ ଘାଟ ବାଟ ସବୁ, ସବୁ ୟୁଜ୍ ହେସି। ଏଇ ପାଏନ୍କେ ନେଇକିରି ମନ୍ଦିର ଆଗେ ପୂଜା ହେସି। ପାଏନ୍ ନେଇକରି ଯିମା ଆମେ ମନ୍ଦିରକେ, ତାପରେ ପୂଜା ହେବା ମନ୍ଦିରେ। ଥରେ ମନ୍ଦିରକେ ଯଦି ପଲେଇ ଆଇବେ, ମନ ଖୁସ୍ ହେଇଯିବା। ବହୁତ ବଢ଼ିଆ ମନ୍ଦିର। ପ୍ରାୟ କରି ସବୁ ଲୋକ୍ ଇନକେ ଆସନ୍, ଏଟା ଲିଙ୍ଗଫୁଟା ମନ୍ଦିର ବୋଲି। ଦେଖୁନ୍ କେତେ ସଫା ମନ୍ଦିର ପୁରା। ଏଇଟା ହନୁମାନ ମନ୍ଦିରଟେ ଅଛେ, ତାପରେ ଭୈରବ ମନ୍ଦିରଟେ ଅଛେ। ବଲ୍ ଗଛ ଗୁଟେ ବାନ୍ଧି ଦେଇଛନ୍, ପାଏନ୍ ଲୋକ୍ ଆଇଲେ ବସି ପାରବେ ବୋଲି। ସବୁଆଡ଼େ ବହୁତ ସଫା ସୁତରା, ସବୁଆଡ଼େ ଚାରିଆଡ଼େ କଂକ୍ରିଟ କରାହେଇଛେ। ଦେଖୁନ୍, ଏଟା ବଢ଼ିଆ ବଲ୍ ଗଛଟେ, ଥଣ୍ଡା ପବନ, ପାଏନ୍ ଲୋକ୍ ଆଇଲେ ବସି ପାରବେ, ଆରାମସେ ରେଷ୍ଟ ନେବେ। ଆର୍ ସିଧା ରାସ୍ତାରେ ଯାଇଛେ ଶାସନ ଆଡ଼େ, କାଲେଶ୍ୱର ଟିକରା ଦେଇକରି। ଏନେ ME ସ୍କୁଲଟେ ବି ଅଛେ ଆଉ ଅଙ୍ଗନବାଡ଼ି ଅଛେ। ମନ୍ଦିର ଖାଲି ବାଉଣ୍ଡ୍ରି ଦେଲେ ଆଉ ଟିକେ ସୁନ୍ଦର ହେତା ମନ୍ଦିର। ଆସୁନ୍, ମନ୍ଦିର ଭିତରକେ ଏଛିନ୍ ଯିମା। ବହୁତ ପୁରୁଣା ମନ୍ଦିର ଏ, ଗାଁ ଲୋକେ ବହୁତ ଯତ୍ନରେ ରଖିଛନ୍। ବହୁତ ବଢ଼ିଆ ହେଇଛେ ଭିତରଟା ବି। ପ୍ରାୟ ଲିଙ୍ଗଫୁଟା ମନ୍ଦିର ବୋଲି ସମସ୍ତ ଲୋକଙ୍କର ବିଶ୍ୱାସ ବୋଲି ଏନକେ ବହୁତ ଲୋକ ଆଏସନ୍। ଶିବରାତ୍ର ହେସି ପ୍ରତିବର୍ଷ। ମୋର୍ ସାଙ୍ଗର ବାପାଟେ ପୂଜା କରସନ୍, ମୋର୍ ବେଷ୍ଟ ଫ୍ରେଣ୍ଡ ଯିଏକି। ତ ଶିବରାତ୍ରକେ ବି ଯଦି ମୁଇଁ କେବେ ଗଲେ ଆପଣଙ୍କୁ ଭିଡିଓ କରି ଦେଖାମି ମୋର୍ ଭ୍ଲଗ୍ରେ। ବାହାରଟା ବି ଟିକେ ବୁଲିଦେମା। ଗୋଟେ ଗୋଟେ ଜାଗା ସିମେଣ୍ଟ ବି ଛାଡ଼ିଗଲାନ, ପୁରୁଣା ମନ୍ଦିର ବୋଲି। ତଥାପି ବହୁତ ଭଲ ଅଛି ମନ୍ଦିରଟା। ଏ ଦେଖୁନ୍, ଭୋଗ ଘର ଗୋଟେ। ଏଆଡ଼େ କିଏ ଯଦି ଭୋଗ ଦେଲେ ପ୍ରସାଦ ଖାଇବାର୍ ଲାଗି ଗୋଟେ ଭୋଗ ଘରଟେ ବନା ହେଇଛେ। ଇଟା ଅଲଗା ଅଲଗା ପୂଜା କରୁଛନ୍, ତାକର୍ଟା ପୂଜା କଲା ପରେ ଆମର ପୂଜା କରବେ। ଦୁଇ ଚାରି ଜଣ ଥିଲେ ଆମର ଆଗରୁ, ଲାଇନ୍ ଲାଗିଥିଲେ। ଖାଲି ପାଖର ଗାଁ ବୋଲି ନାଇଁ, ଦୁରିଆ, ବହୁତ ଦୂରରୁ, ଦୁରିଆ ଦୁରିଆ ଗାଁରୁ ବି ଆଏସନ୍। ଠିକ୍ ଅଛି, ଭିଡିଓଟା କେନ୍ତା ଲାଗଲା, ଲାଇକ୍, କମେଣ୍ଟ, ସେୟାର କରବେ ଆର୍ ସବସ୍କ୍ରାଇବ୍ ନିଶ୍ଚୟ କରବେ। ଆର୍ ଆପଣଙ୍କୁ ଯଦି ସୁଯୋଗ ମିଲଲା, ପିଥମପୁର ଶିବ ମନ୍ଦିର ଆସିକି ମହାଦେବ ବାବା ଦର୍ଶନ କରିକି ଯିବେ। ଧନ୍ୟବାଦ।